ଦେ ତ ଭାଇ, ତୋର ସ୍କୁଟି ଚାବି ଟିକେ ଦେ, ମୋର ଗର୍ଲଫ୍ରେଣ୍ଡ କେ ଟିକେ ଛାଡ଼ି କରି ଆମି। ଏ ଭାଇ, ତୁଇ କାଣା ସୋର କରୁଥିବୁ? ଶୁନ୍, ମୋର୍ ନମ୍ବର କେ ଫୋନ୍ ଫୁନା ନାଇଁ କରବୁ, ମୋର୍ ନମ୍ବର ଡିଲିଟ୍ କରିଦେ, ମୋର୍ ନ୍ୟୁ ଗର୍ଲଫ୍ରେଣ୍ଡ ଆଇଲାନ। ଶୁନ୍ ନା, ତୋର୍ ନାଁ କାଣା ଏ କି? ନମ୍ବର ଡିଲିଟ୍ କରମି। जब तक तुम मेरे साथ हो, मुझे मारने वाला पैदा नहीं हुआ, मामा। ମେନ୍ଦ୍ରାର ମା, ମେନ୍ଦ୍ରା ବାରି ଟିକେ, ଇ କନିଆ କେ ବତାସି, ନାଇଁ ମାନତ କନିଆ। ହେ ଗୁଟେ ନଜରେ ଦୁଇଟା ପିଲାକେ ଯିଏ ଦେଖସି, ଚାଲି ଚଲନ କଥା ବତେଇ ଦେସି। ଗୁଟେ ନଜରେ ଦୁଇଟା ପିଲାକେ। ଅକାତର କଥା ନାଇଁ ଲାଗବୁ ଜାନ। ତୋର ଯେନ୍ ଜାନୁ ଅଛେ ନା, ହେ ମତେ ବାପା କହେସି। ଆଉ ମତେ? ହଁ, ଇଟା କାକା କହେସି। ଆଉ ମତେ? ହଁ, ଇଟାକେ ମାମୁ କହେସି। ଆର୍ କିଏ କିଏ ରହଲ କା? ନି ନ। ହଏ ବୋ, ତୁଇ ମୋର୍ ଗୋଡ଼କେ ହିଟେଇ ପାରବୁ କି ନି? କହ, କହ ମତେ। ମତେ ବହୁତ ହଦରା ଲାଗୁଛେ ବୋ, ନା ପାରେ ମୁଇଁ। କାଁ ହେଲା ରେ ତତେ? କାଁଡ଼ି ଆଉ କାଁ? ଏଟା କେନ୍ତା କରି ସଟକି ଗଲୁ ତୁଇ? ମୁଇଁ କହେମି କେଁ? ତୁଇ କାଁ କରି କହେବୁ ରେ? ହେ ତାପନେ ସଟକି। ଅଞ୍ଜା। ତୋର ଔକାତ କାଣା ଅଛି ରେ ଭଲ ପାଇବା? ଯେନ୍ ଦିନ ତୋର ଔକାତ ହେଇଯିବା ନାଇଁ, ମୁଇଁ ଥାକ୍ ବାଟେ ରଖି ପାରବାର ମୋର୍ ଝିକେ, ସେଦିନ ତୁଇ ଆଇବୁ। ମୁଇଁ ତତେ ମୋର୍ ନିଜର ହାତେ ମୋର୍ ଝିକେ ଟେକି ଦେମି, ବୁଝିଲୁ? ଚାଲ୍। ଏ ମାମୁ, ଶୁନ୍। ଇ ଗାଲି ମୋର୍ ଏ, ବୁଝଲୁ? गाइस देखो, सुबह सुबह गांव का नजारा कितना अच्छा दिखता है। देखो, सब कोई देखो। ମୋର୍ ଆଡ଼େ ଟିକେ ଦେଖା ଦେବ। ହ୍ୟାଲୋ, ମୋନାଲିସା। ହଇରେ ବାଡ଼ିପଡ଼ା, ମୁଁ ମୋନାଲିସାର ମା କହୁଛି। ଭରିଦେ ସବୁରି କଳସ ଲୋ ମା। ଏଇ ହାଲୋ ଟୋନକୁ କପି କରିବା ପାଇଁ 5 ଦବାନ୍ତୁ। ପଳା ମୁଁ। ରାତି ସାରା ଚେତୁଛେ, ତୁଇ ଚେତୁଛୁ କି ନାଇଁ? ତୁଇ ରାତି ସାରା ଚେତି କରି ପବଜି ଖେଲବୁ ଯେ ତୋର୍ ଲାଗି କିଏ ଚେତବା? ମୁଇଁ ଭାତ ଖାଇ ସାରଲେ ଶୁଇ ପଡ଼ସି। No, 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 no.